ନୂଆପଡ଼ା ସହର ଦେଇକିନା ଚାଷ ଜମିନକେ ଯାଇଛେ ଉପର ଜୋଙ୍କ ପ୍ରକଳ୍ପର କେନାଲ, ହେଲେ ଦେଖରେଖ ଅଭାବ ଲାଗି ସହରର ଲୁକେ ଇଟାକେ ଡ୍ରେନ୍ କରି ସାରଲେନ, ଯାହା ଲାଗି ଚାଷୀ ପ୍ରକଳ୍ପର ପାଏନ୍ ନାଇଁ ପାଇ ପାରବାର। ଇ ବାବଦନେ ବାର ବାର ପ୍ରଶାସନକେ ଜନେଇଥିଲେ ବି ଲାଭ କିଛି ନାଇଁ। ବନିଛେ କେନାଲ, ପାଏନ୍ ନାଇଁ। ମଇଲା କେଚଡ଼ା ଜମି ଜମି ପାଲଟିଲାନ ଡ୍ରେନ୍। ଦେଖାରଖା ନାଇଁ ହେଉଥିବାର ଚାଷୀଙ୍କର ଅଭିଯୋଗ। ପ୍ରଶଂସା ନେବାକେ ଉପର ଜୋଙ୍କ ପ୍ରକଳ୍ପ କେନାଲ ବନେଇଥିଲେ କାଏଁ ରାଜ୍ୟ ସରକାର? ଘାଇ ନଜର ପକଉନି ଦୁରୁଷ ଉପରେ। ଡ୍ରେନ୍ ବାଗିର୍ ଲାଗୁଥିବାର ଇ ଦୁରୁଷ ହେଉଛେ ଉପର ଜୋଙ୍କ ପ୍ରକଳ୍ପ କେନାଲର। ଚାଷୀଙ୍କର ଖେତ୍କେ ପାଏନ୍ ଯିବାର ଜାଗାରେ ମଇଲା କେଚଡ଼ା ଜମା ହେଇଛେ। କେନାଲକେ ସଫା ସୁତରା କରବାକେ ବାର ବାର ପ୍ରଶାସନକେ ଜନେଇଛନ୍ ଚାଷୀମାନେ, ହେଲେ କିହେ ନାଇଁ ଶୁଣୁଥିବାର ଅଭିଯୋଗ ହେଉଛେ। କେନାଲ ଯେତେବେଲେ ପଥରନୁ ପାନି ଛାଡୁଛନ୍, ଆମର୍ ଯେତ୍କି NACର ପାନି କେନାଲ ଉପରେ ଆସୁଛେ, ମଇଲା ଯେତ୍କି ଜମା ହେଇଯାଉଛେ, ପାଏନ୍ ଆସି ନାଇଁ ପାରବାର୍ କି କେନାଲକେ କେବେ ମରାମତି ସଫା ସୁତରା କିଛି ନାଇଁ କରବାର୍। ଏତାର୍ ଲାଗି ଆମର୍ ଜମିକେ ପାନି ନାଇଁ ଯିବାର୍, ଆଉ ଆମମାନେ ସେ ପାନି ଲାଗି ଅସୁବିଧା ହଉଛେ। ନୂଆପଡ଼ା ସହର ଦେଇକି ଚାଷ ଜମିକେ ଯାଇଛେ ଉପର ଜୋଙ୍କ ପ୍ରକଳ୍ପର କେନାଲ, ହେଲେ ଦେଖାରଖା ଅଭାବନୁ ସହରର ଲୁକେ ଇଟାକେ ଡ୍ରେନ୍ କରି ସାରଲେନ, ଯାହାର ଲାଗି ଚାଷୀ ପ୍ରକଳ୍ପର ପାଏନ୍ ପାଇ ନି ପାରବାର୍। ଆଇଜ୍ ଫିର୍ ଚାଷୀମାନେ ଜିଲ୍ଲା ପ୍ରଶାସନ ପାଖକେ ଯାଇକି ଇ ବାବଦେ ଜନେଇଛନ୍। ସଫା ସୁଫି କିଛି ନି ଆଜ୍ଞା, 12 ବରଷ ହେଇଗଲା ନା। ଆମର୍ ଏରିଗେସନ୍ SEକେ ବି ଭେଟଲୁ, ଆଜି କରମୁ କାଲି କରମୁ ବୋଲି କିନ୍ଦରଉଛନ୍ ଖାଲି। ଆଜ୍ଞାକେ ଗ୍ରିଭେନ୍ସ ଭେଟଲୁ, ଆମର କଲେକ୍ଟର ମହୋଦୟକେ, ତାପରେ କହିଲେ ହଁ କରମୁ ବୋଲିକି, ତାପରେ ନି କରଲେ। ଆଜ୍ ଲାଷ୍ଟ ଟାଇମ୍ ଭେଟି ହେଇଛୁ ଆଜ୍ଞା ଆମେ, କାଁ ବୋଲୁଛନ୍ ଆଜ୍ଞା କହୁନ୍ ବୋଲିକି ପଚରାମୁ, ସଫା କରବେ କି ନି କରନ୍ କି ପାଏନ୍ ଦେବେ କି ନି ଦନ୍। ନାଇଁ ତ ଆଜ୍ଞା ଆମର୍ କେନାଲକେ ଆମେ ଜମିନ୍ ଦେଇଛୁ ଆଜ୍ଞା, ନି ପାଏନ୍ ନି ଆଏବା, ସଫା ନି କରବେ ବୋଇଲେ କେନାଲକେ ଫଟାମୁ ଆଜ୍ଞା, ଆମର୍ ଜମିନ୍ ଆମେ ନେମୁ ଏକା ନେମୁ, କାଏଁକେ ଛାଡ଼ମୁ ଆମେ ଆମର୍ ଜମିକେ? ଏଥିର୍ ଲାଗି ଆଜ୍ଞାକେ ଭେଟି ହେଇଛୁ କି ଆମର୍ ଦାବି ହେଲା କି କେନାଲ ସଫା କରବେ କି ନି କରନ୍ କହୁନ୍, ଏତ୍କି ଦିନ ହେଲା କିନ୍ଦରୁଛୁ ଆମେ, ଆଉ ପାଏନ୍ ଦେବେ କି ନି, ରବି ଚାଷ ଲାଗି ପାଏନ୍ ଦେବେ କି ନି ଦେବେ, ହେଥିର୍ ଆମର୍ ଦାବି ହେଟା ଆଜ୍ଞା। ମଡିନୁ କେନ୍ତା ଜିଲ୍ଲା ବଚବା, ନିଜର ଜମିନେ ଚାଷୀ କେନ୍ତା ପାଏନ୍ ପାଇପାରବେ, ସେଥିଲାଗି ବନା ହେଇଥିଲା ଉପର ଜୋଙ୍କ ପ୍ରକଳ୍ପ। ହେଲେ 10 ବଛରନୁ ଏତକା ହେବା ଦେଖାରଖା ନାଇଁ ହେବାନୁ ଚାଷୀ ରବି ଋତୁର ପାଏନ୍ ପାଇ ନି ପାରବା। ଜଲଦି ସମସ୍ୟାର ସମାଧାନ ନାଇଁ ହେଲେ ଚାଷୀ ଆନ୍ଦୋଳନର ଚେତାବନୀ ଦେଇଛେ। ସିଆଡ଼େ ସମସ୍ୟାର ସମାଧାନ ହେବା କହିଛନ୍ ଉପର ଜୋଙ୍କ ପ୍ରକଳ୍ପର ମୁଖ୍ୟ ନିର୍ବାହୀ ଯନ୍ତ୍ରୀ। କେନାଲ ସଫା କରବାର୍ ଲାଗି କହୁଛୁଁ, ଆଉ ଡ୍ରେନ୍ ଲାଗି ଏଥିର୍ ଲାଗି କହୁଛୁଁ ଯେ ସେଇ କେନାଲରେ, ଯେନ୍ କେନାଲ 7 ନମ୍ବର ଜୋନ୍ରେ ଯାଇଛେ ନୂଆପଡ଼ା ଦେଇକିନା, ନୂଆପଡ଼ା NAC ସେଇ କେନାଲକେ ତାଙ୍କର ଡ୍ରେନେଜ୍ ହିସାବରେ ୟୁଜ୍ କରୁଛନ୍, ଯେନ୍ଟା କି ଗୁଟେ ବହୁତ ବଡ଼ ଅପରାଧ ହେ। ସେଟା ତ NAC ତାଙ୍କର ନିଜର ଡ୍ରେନ୍ ବ୍ୟବସ୍ଥା କରୁ, ସେ ଆମର କେନାଲରେ କାଏଁ ଯେ ସେ ପାନି, ନର୍ଦ୍ଦମା ପାନି ତଥା ଦୁନିଆର କଚରା ସେ ଆମର କେନାଲରେ କାଏଁ ଯେ ଢୁକାବା? ସେଥିର୍ ଲାଗି ଆମର ଚାଷୀ ଭାଇମାନଙ୍କର ଖେତ୍ ମାନେ ଖରାପ ହଉଛେ, ସେଥିର୍ ଲାଗି ବି ଆମେ ବିରୋଧ କରୁଛୁଁ। ଆଉ ଆମେ ମାନ୍ୟବର ଜିଲ୍ଲାପାଳ ମହୋଦୟକେ ଲେଖି କରି ଦେଇଛୁଁ ଇ ବାବଦରେ। ମୁଁ ତ ଏବେ ଦେଖିବାକେ ଯାଇଥିଲି ଏଟା, ମାନେ ଆମର ଗୋଟେ ଟେଣ୍ଡର ୱାର୍କ ଥିଲା ସେନ, ସେ ଲୋକଟା କାମ କରୁଥିଲା ପରେ ଥରେ, ବର୍ତ୍ତମାନ ତାକେ ଟିକେ ଡକେଇକିରି କଥା ହଉଛେଁ, ଆଉ ଥରେ ସିଏ ରିପେୟାର କରବେ, ମାନେ ମଇଲାଟା ସଫା କରବେ ଆଉ। ଜିଲ୍ଲା ପ୍ରଶାସନ କେନାଲକେ କେଭେ ସଫା କରାବା, ଚାଷୀମାନେ କେଭେ ପାଏନ୍ ପାଇପାରବେ, ଚାଷୀଙ୍କର ସମସ୍ୟାର ସମାଧାନ କେବେ ହେବା? ନୂଆପଡ଼ାନୁ ଭିଡିଓ ଜର୍ଣ୍ଣାଲିଷ୍ଟ ବିଷ୍ଣୁଙ୍କର ସଙ୍ଗେ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।